ସୋରଷ ତେଲ୍ ଦେଇଦେଲି। ଚିଙ୍ଗୁଡ଼ିକେ ଆଗରୁ ବାଛି କରି, ଧୁଇ କରି, ହଲ୍ଦି ନୁନ୍ ସାନି କରି, ଅଦା ଲସୁନ୍ ପେଷ୍ଟ ଟିକେ ବାଇ ସାନି କରି ରଖିଦେଇଛେଁ। ଆଉ ଏଇଟା କେନ୍ଥିଲାଗି ବନୁଛେ, ଆଗକେ ଭିଡ଼ିଓରେ ଦେଖୁନ୍, ଜାନିପାରବେ। ଆଉ ଏଇଟା ବହୁତଟେ ସ୍ପେଶାଲ୍ ଜିନିଷ୍ ଲାଗି ବନୁଛେ। ତ ଏଟାକେ ଭଲ୍ କରି ଭାଜି ହେଇଗଲା ପରେ କାଢ଼ିଦେଲି। ଆଉ ସେହି ତେଲରେ ଏକା ଟିକେ ଡାଲଚିନି ଆଉ ଖଡ଼ା ମସଲା କେନ୍ କେନ୍ଟା ମାନେ ଦେଇଦେଲି। ଡାଲଚିନି ଟିକେ, ଜିରା ଟିକେ, ଗୋଲମରିଚ ଟିକେ, ଏନ୍ତା କରି କରି ସବୁ ଦେଇଦେଲି। ଆଉ ଅଦା ଲସୁନ୍ ପେଷ୍ଟ, ଜିରା ଧନିଆ ଗୁଣ୍ଡ ଦେଇକରି ତାହାକେ ଭାଜିଦେଲି। ଆଉ ଏଇଟା ଏଥିର୍ଲାଗି ବନଉଛୁଁ ଯେ ଆମ ଘରେ ଗେଷ୍ଟ ଆବାର୍ ଅଛେ। ଗେଷ୍ଟ ମାନେ କାଣା କି ଆମର୍ ଗେଟ୍ ଟୁଗେଦର୍ଟେ ଚାଲିଛେ। ତ ସେଥିର୍ଲାଗି ବୋଲିକରି ଏଇଟା ବନଉଛେଁ। ଆଉ ଇ ଜିନିଷଟା, ଏଇଟା ବହୁତ ଦିନର୍ ଭିଡ଼ିଓ ଏ, ମୋର୍ ପାଖେ ଥିଲା ପେଣ୍ଡିଂ ବେଲେ ମୁଇଁ ଏଇଟା ଦେଇ ଦଉଛେଁ। ଆଉ ବହୁତ ହି ବଢ଼ିଆ ଟେଷ୍ଟି ଲାଗୁଥିଲା। ମଟନ୍ ବି ବନା ହେବା, ଆଉ କଲଜା ଫ୍ରାଏ ବି, ଲିଭର ଫ୍ରାଏ ବି ବନା ହେବା, ଆଉ ତାପରେ ପନିର୍ ବି ବନା ହେବା, ଆଉ ବହୁତ ଆଇଟମ୍ ବନା ହେବା। ତ ଏଇଟା ଆମର ସାଙ୍ଗମାନେ ସବୁ ବଲାଙ୍ଗୀରର ଟାଇପ୍ ମାନେ ହିଁ ଏ। ଆଉ କାଣା କାଣା ଦେନି ଫ୍ରେଣ୍ଡସ୍, ଭିଡ଼ିଓରେ ତ ଦେଖିପାରିଥିବେ। ଆଉ ବହୁତ ହି ବଢ଼ିଆ ଲାଗ୍ସି ନା ସାଙ୍ଗମାନଙ୍କର ସାଙ୍ଗେ ଭେଟବାର୍ ଲାଗି, ଟାଇମ୍ ପାସ୍ କରବାର୍ ଲାଗି କହ। ଆଉ ଏଇଟା ଆମେ ଦଶହରା ଟାଇମ୍ରେ ରଖିଥିଲୁ, ପୂଜା ଷ୍ଟାର୍ଟ ହେବାର ଆଗରୁ ନା ପରେ ଗୁଟେ ହେନ୍ତା ଥିଲା। ତ ଆଗକି ଛୁଆମାନେ ବି ଅଛନ୍, ଦେଖବେ ଭିଡ଼ିଓରେ। ଏଇଟା ଆଗର୍ ଦିନୁ ଏକା, ମାନେ ସକାଲୁ ଏକା ଆନିକରି ସବୁ ମ୍ୟାରିନେଟ୍ ଫେରିନେଟ୍ କରି ରଖିଦେଇଥିଲି। ମସରୁମ୍ ବି ବନବା, ଯେନ୍ ମାନେ ନନଭେଜ୍ ନାଇଁ ଖାନ୍ ଯେ। ଆଉ ଏଇଟା ପନିର୍ ବନଉଛେ ଗୁଟେ ନୂଆ ଷ୍ଟାଇଲ୍ରେ। ପହଲା ଗୁଟା ଗୁଟା ସବୁକେ ଭାଜି ଦେଇକରି ଆଉ ମୋର୍ ନେ ହେଲ୍ପ କରୁଥିଲେ, ଆମର୍ ଘରେ ଜଣେ ଆଏସନ୍, ସେମାନେ ହେଲ୍ପ କରି ଦଉଥିଲେ। ଆଉ ମୁଇଁ ବି କରି ଲାଗୁଥିଲି, କାଏଁ ଯେ ବେଲେ ଏତେଟା ଆଇଟମ୍ ଏକ୍ଲା କରବାର୍ ଲାଗି ମୁସ୍କିଲ୍ ଏ। ତ ଆପଣମାନେ ବି ଫ୍ରେଣ୍ଡସ୍ ଗେଟ୍ ଟୁଗେଦର୍ କରୁଥିବେ ନିହାତି ଭାବେ, କି ଭୁଜି ବି କରି ଯାଉଥିବେ। ଆମେ ଏଇଟା ଘରେ ରଖିଥିଲୁ। ଆଉ ଲାଷ୍ଟ ଟାଇମ୍ ଭୁଜି ବି ଗୁଟେ କରି ଯାଇଥିଲୁ, ଯେନ୍ଟା କି ତମର ଅଛି ବଲାଙ୍ଗୀରର ସୁକତେଲ ଡ୍ୟାମ୍ ନା, ହଁ, ହେନକେ ଯାଇଥିଲୁ। ବଢ଼ିଆ ଲାଗଲା ପୁରା। ଡ୍ୟାମ୍ ମଝିରେ, ହେତେବେଲେ ପାନି ଟିକେ ନି ଆସୁଥେ, ଡ୍ୟାମ୍ ମଝିରେ ହିଁ ତାର୍ ମାନେ ଭୁଜି ଗୁଟେ କରିଥିଲୁ ଆଉ ବଢ଼ିଆ ଲାଗଲା। ତାପରେ ଏଇଟା ଦେଖ, ମସରୁମ୍କେ ବି ସବୁ ପକୋଡ଼ା କରି କରି ଛାନି ଦଉଛେଁ। ଆଉ ପକୋଡ଼ା ବି ଖେଇ ପାରବେ, ଏଟା ଗ୍ରେଭିରେ ଦେଇଦେଲେ ବି ଚଲବା। ବହୁତ୍ କାମ୍ ହେଇଯାଏସି ନା, ବାକି ଭଲ୍ ଲାଗ୍ସି, ଟାଇମ୍ ପୁରା ଏକଦମ୍ ପାସ୍ ହେଇଯାଏସି। ଆଉ ଏଇଟା ପକୋଡ଼ା ଲାଗି, ପକୋଡ଼ା ଆଉ ଚିଲି ଚିକେନ୍ ଲାଗି। ତ ଏଇଟା ଦେଖ, ଭେଟି ନିଅ ମୋର୍ ସାଙ୍ଗମାନକେ। ହ୍ୟାଲୋ ହାଏ କରୁଛନ୍ ସବୁ। ଭିଡ଼ିଓ ଦେଖୁଥିଲେ ବେଲେ ନା, ହାଲୋ ଟିକେ ଟିକେ କରିଦିଅ ବୋଇଲି। ଏଇଟା ଆମର କ୍ୟୁଟି ପାଇ, କ୍ୟୁଟି ପାଇ। ଆଉ ସବୁ ସାଙ୍ଗ ବଲାଙ୍ଗୀରଟା ମାନେ ହିଁ ଏ ସବୁ ଏ ମୋର୍ ଫ୍ରେଣ୍ଡସ୍ ମାନେ। ଟିଅଁ ମାନେ କେନ୍ତା ଦୌଡ଼ୁଛନ୍ ଦେଖ, ଚିଲ୍ଲର ପାର୍ଟି। ଏ ହିରୋ। ତ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ ନିହାତି କରିଦେବେ। ଧନ୍ୟବାଦ। Thank you, bye bye, Tata. ଆଉ ଏଇଟା ଦେଖବ ଉପରକେ ଇହାଦେ ଲୁକୁଛନ୍ ଅଧା ସାଙ୍ଗମାନେ।